Hello friends, welcome to my channel Anush Essential and Lifestyle. ଆପଣମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କଲେନ କି ନାଇଁ? ନୁହେଁ କରନ୍ ତ ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ଏନ୍ତା ଭଲ୍ ଭଲ୍ ଭିଡ଼ିଓ ଦେଖବାର୍ ଲାଗି। ତ ଆମେ ଇଟା ରେଡ଼ି ହେଇକରି ବାହାରି ଗଲୁନ, ଗୁଟେ ମ୍ୟାରେଜ୍‌ରେ ଯିବାର୍ ଅଛେ ଆମକୁ, ମାନେ କି ବହୁତ ମାସ୍ ପରେ ଯେନ୍ତା କି ଗୁଟେ ମ୍ୟାରେଜ୍ ଆଟେଣ୍ଡ କରବାର୍ ମୌକା ମିଲିଛେ। ତ ଇଟା ମୁଇଁ ଭିଡ଼ିଓ କରବାର୍ ଲାଗି ଆକ୍ଚୁଆଲି ଭୁଲି ଯାଇଥିଲି। ତ ମୋର୍ ମା ମତେ ସୋର୍ କରିଥିଲେ ଭିଡ଼ିଓ ଟିକେ କରି ପକା ବୋଲି। ତ ମୁଇଁ ରାସ୍ତାର ଭିଡ଼ିଓ ଟିକେ କରିଦେଇଛେଁ। ଇଟା ଦେଖୁନ୍, ଡାଇକ୍ ଏରିଆ, ପୁରା ବହୁତ ବଢ଼ିଆ ଲାଗ୍‌ବା। ଦେଖୁନ୍, ପୁରା ଇକୋ ରିଟ୍ରିଟ୍‌ର ବି ଭ୍ୟୁ ଦେଖାମି। ଆକ୍ଚୁଆଲି ଲେଟ୍ ହେଇଯାଇଥିଲାନ, ସେଥିର୍‌ଲାଗି ବୋଲି ଆମେ କେନ୍ସି ବି ପିକ୍ ନାଇଁ ନେଇ, ବସ୍ ଗାଡ଼ିରେ ଥାଇକରି ଆମେ ଭିଡ଼ିଓ ଟିକେ କରିଛୁଁ। ମୁଇଁ ପୁରା ଡାଇକ୍‌ର ଭ୍ୟୁଟା ଦେଖାମି, ବିଲକୁଲ ବି ଇନୁ କିଛି ଏଡିଟିଂ ନାଇଁ କରବାର୍। ପୁରା ଲାଷ୍ଟ ତକ୍ ଆମର୍ ଡାଇକ୍ ଏରିଆକେ ଦେଖୁନ୍ ଆପଣମାନେ, ଆପଣମାନଙ୍କୁ ବି ଭଲ୍ ଲାଗ୍‌ବା। ଆମେ ଇନୁ ବହୁତ ମଜାମସ୍ତି କରିକିନା ଯାଉଥିଲୁ, ଭାବୁଥିଲୁ ଟିକେ ଜଲ୍ଦି ବାହାରିଥିଲେ ପିକ୍ସ ବି ଭଲ୍ ଆଇଥିତା, ଆଉ ଲେଟ୍ ହେଇଗଲା। ଆକ୍ଚୁଆଲି ଖରାରେ ପିକ୍ ଭଲ୍ ନାଇଁ ଆସି ବୋଲି ଆମେ ପିକ୍ ହିଁ ନାଇଁ ନେଇ। ଆପଣମାନେ ତ ସଭେ ଜାନିଥିବେ, ଓଡ଼ିଶାରେ ଯେନ୍ତା କି ଇକୋ ରିଟ୍ରିଟ୍ ଇଟା ଚାଲୁଛେ, ଆଉ ସେ ଭିତରୁ ଗୁଟେ ଜାଗା ଆମର୍ ହୀରାକୁଦ ବି ଏ। ତ ହୀରାକୁଦର ଇକୋ ରିଟ୍ରିଟ୍‌ର ବି ଟିକେ ଭ୍ୟୁ ଦେଖେଇ ଦଉଛେଁ ଆପଣମାନଙ୍କୁ, ଆପଣମାନେ ଦେଖୁନ୍। ଜଷ୍ଟ ବାହାରୁ ଦେଖେଇ ଦେଇଛେଁ, ଆପଣମାନେ ଦେଖୁନ୍, ଏନ୍ତା ହେଇଛେ ଆମର୍ ଇକୋ ରିଟ୍ରିଟ୍‌ଟା। ଆଉ ଇତାର୍ ଭିତରେ ବହୁତ କିଛି ସୁବିଧା ଅଛେ, ବହୁତ ଏନ୍ଜୟ, ଫନ୍ ମୋମେଣ୍ଟ, ମାନେ କମ୍ପିଟିସନ୍ ବହୁତ କିଛି ଚାଲିଛେ ସେ ଭିତରେ। ଆପଣମାନେ ଯଦି ଯିବେ ତ ଯାଇପାରବେ। ଇ ଇକୋ ରିଟ୍ରିଟ୍‌ଟା ଫେବୃଆରୀ ତକ୍ ଚାଲବା, ଆପଣମାନେ କେଭେ ବି ଆସିକି ବୁଲି ପାରବେ। ଆଉ ଇ ଭିତରେ ବହୁତ କିଛି ସୁବିଧା ଅଛେ, ମାନେ ଓଡ଼ିଶା ବାହାରୁ ବି ଆସିକରି ଆପଣମାନେ ରହିପାରବେ ଇ ଜାଗାରେ। ହୀରାକୁଦର ଜମାଦାରପାଲିନୁ ଇକୋ ରିଟ୍ରିଟ୍ ହଉଛେ, ଆପଣମାନେ ଆସିକରି ବୁଲି ପାରବେ। ଇଟା ଆମେ ଜଷ୍ଟ ଏଛେନ୍ ପ୍ରଧାନପାଲି ପହଞ୍ଚିଲୁ, ଆଉ ଇନୁ ଗୁଟେ ହୋଟେଲଟେ ଅଛେ, ସେନୁ ବହୁତ ଭଲ୍ ଭଲ୍ ଜିନିଷ୍ ମିଲସି ଆଉ ବହୁତ ଟେଷ୍ଟି ଟେଷ୍ଟି ବି ଲାଗ୍‌ସି ସବୁ। ତ ବହୁତ ଜୋର୍ ଭୋକ୍ ଲାଗିଥିଲାନ, ନାସ୍ତା କରବାର୍ ଟାଇମ୍ ହେଇଥିଲାନ, ତ ଆମେ ରୋଡ କ୍ରସ୍ କରିକିନା ଯାଉଛୁଁ ହୋଟେଲ ନିକେ, ଫିର୍ ମୁଇଁ ଦେଖଉଛେଁ ସେନୁ। ଦେଖୁନ୍, ଆମେ ଇ ହୋଟେଲକେ ପଲେଇ ଆସ୍ଲୁନ, ଆଉ ଟିକେ ଇନୁ ନାସ୍ତା କରିଦଉଁ, ଫିର୍ ମୁଇଁ ଦେଖଉଛେଁ ଆପଣମାନଙ୍କୁ। ଏନ୍ତେ ଦେଖୁନ୍, ଆମେ ଦୁହି ବହେନ୍ ଏନ୍ତା ମଜାମସ୍ତି କରୁଥିସୁଁ ସବୁବେଲେ। ସମସ୍ତେ କହେସନ୍, ଦୁହି ବହେନ୍ ଅଛ ତ କିଛି ଚିନ୍ତା ନାଇଁନ। ଦେଖୁନ୍, ହୋଟେଲରେ କାଣା କାଣା ମିଲୁଛେ, ମୁଇଁ ଦେଖେଇ ଦଉଛେଁ। ଗରମ ଗରମ ଜିଲବି, ଛେନାପୋଡ଼, ମିଠା, ପେଡ଼ା, ବହୁତ ପ୍ରକାର ମିଠା ଥିଲା ଆଉ ପେଡ଼ା ବି ଥିଲା। ଆମେ ଯେଭେ ବି ଯାଏସୁଁ ଝାରସୁଗୁଡ଼ା ଏରିଆ ହେଇକରି, ତ ଇ ହୋଟେଲରେ ସିଓର ନାସ୍ତା କରସୁଁ। ମତେ ବହୁତ ଭଲ୍ ଲାଗ୍‌ସି, ଆମର୍ ପୁରା ଫ୍ୟାମିଲିକେ ହିଁ ଇନୁ ଭଲ୍ ଲାଗ୍‌ସି। ବହୁତ କିଛି ଜିନିଷ୍ ଭେରାଇଟି ବି ମିଲସି ଆଉ ଯାହା ବି ମିଲସି ବହୁତ ଭଲ୍ ମିଲସି। ସୋ ଆମେ ଇନୁ ସିଙ୍ଗଡ଼ା ଚାଟ୍ ଖାଉଛୁଁ। ମାନେ କି ମୁଇଁ ଆଉ ମୋର୍ ଦୁଇଟା ବହେନ୍, ମୋର୍ ଗୁଟେ ବହେନ୍ ଯେନ୍ଟା କି ତ ଆପଣମାନେ ଦେଖି ସାରିଛନ୍, ଭିଡ଼ିଓରେ ବହୁତ ଥର ଆସିଛେ, ଆଉ ଗୁଟେ ହଉଛେ ମୋର୍ ବଡ଼ ବାପାର ଝିଅ। ଆମେ ତ ହୋଟେଲରେ ଖାଇଲୁଁ ବି, ଆଉ ମାନେ ବାଦାମ ଶେକ୍, ଅମୁଲ କୁଲ, ଲିଚି ଜୁସ୍, ଏନ୍ତା ଏକ୍ସଟ୍ରା ଚକୋଲେଟ୍ ୱକୋଲେଟ୍ ନେଇକରି ଗଲୁଁ, ବାଟେ କାମ୍ ଆସ୍ବା ବୋଲି ଭୋକ୍ କଲେ। ସୋ ଇଟା ରାସ୍ତାରେ ଗଲା ବେଲେ ଭିଡ଼ିଓ ଟିକେ କରିଦେଇଛେଁ। ଏନ୍ତା ଭ୍ୟୁ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍‌ସି ମତେ, ଆପଣମାନଙ୍କୁ ବି ଭଲ୍ ଲାଗୁଥିବା। ଗାଁ ସାଇଡ୍‌ର ଏନ୍ତା ଭ୍ୟୁ ମାନେ ବହୁତ ଭଲ୍ ଲାଗ୍‌ସି ଦେଖବାର୍ ଲାଗି। ଆଉ ଏନ୍ତେ ଭ୍ଲଗିଂ ଭିଡ଼ିଓ ମାନେ ବି କରବାର୍ ଲାଗି ଭଲ୍ ଲାଗୁଛେ ମତେ। ଆପଣମାନେ ଯଦି ନାଇଁ ଦେଖିଛନ୍, ମୁଇଁ ତାର୍ ଆଗରୁ ବହୁତ ଭ୍ଲଗିଂ ଭିଡ଼ିଓ କରି ସାରିଛେଁ, ଆପଣମାନେ ଦେଖିବେ, ଆପଣମାନଙ୍କୁ ବି ଭଲ୍ ଲାଗ୍‌ବା। କେତେଟା ଭ୍ଲଗିଂ ଭିଡ଼ିଓର ଲିଙ୍କ୍ ମୁଇଁ ଡେସ୍କ୍ରିପସନ୍‌ରେ ଆଣ୍ଡ I ବଟନ୍‌ରେ ଦେଇଦେମି, ଆପଣମାନେ ଚେକ୍ କରବେ। ଆଉ ସବୁ ଭିଡ଼ିଓର ପ୍ଲେଲିଷ୍ଟ ବନେଇ ଦେଇଛେଁ, ଆପଣମାନେ ଦେଖିବେ, ଆପଣମାନଙ୍କୁ ଭଲ୍ ଲାଗ୍‌ବା। ଇଟା ହଉଛେ ଇବ୍ ନଦୀ। ଆପଣମାନେ ତ ଜାନି ସାରିଥିବେନ ଏଛେନ୍ ତକ୍ ଆମେ କେନ୍ ସାଇଡ୍ ଯାଉଛୁଁ। ଆମେ ଝାରସୁଗୁଡ଼ା ହେଇକରି ସୁନ୍ଦରଗଡ଼ ଯାଉଛୁଁ। ଗୁଟେ ମ୍ୟାରେଜ୍ ଆଟେଣ୍ଡ କରବାର୍ ଅଛେ ରିଲେଟିଭ୍ସ ଗୁଟେର। ରିଲେଟିଭ୍ସ ବି କୁହା ନାଇଁ ଯାଏ, ପୁରା ନିଜର ସେମାନେ। ସୋ ଆମେ ମ୍ୟାରେଜ୍ ଆଟେଣ୍ଡ କରି ସାରିଲୁନ, ମାନେ ଯେନ୍ଟା କି ତାଙ୍କର ରିସେପସନ୍ ଥିଲା ଆଜି। ତ ଆମେ ରିସେପସନ୍ ଆଟେଣ୍ଡ କରିକିନା ଇଟା ଗୁଟେ ବାରିକେ ଆସିଛୁଁ। ବାରିରେ ବହୁତ ସାମାନ ହେଇଥିଲା, ଯାହାକି ମୁଇଁ ତୁଲି ତୁଲା ସାରିଲୁଁ। ମାନେ ବିନ୍ସ ହେଇଥିଲା, ବହୁତ କିଛି ହେଇଥିଲା, ବିନ୍ସ, ଉଇଲ୍ ପତର, ଫୁଲ, ବହୁତ କିଛି। ତ ସେଟା ତୁଲି ତୁଲା କରି ମୁଇଁ ଭିଡ଼ିଓ ଟିକେ ବନେଇ ଦଉଛେଁ ଇଟା। ଆଉ ବାରିର ବି ଭ୍ୟୁଟା ଟିକେ ଦେଖେଇ ଦଉଛେଁ, ଦେଖି ପକଉନ୍। ଭଲ୍ ଲାଗ୍‌ବା ଆପଣମାନଙ୍କୁ, ଏନ୍ତା ବାରି ବଗିଚା ଦେଖବାର୍‌କେ ଭଲ୍ ଲାଗ୍‌ସି। ଇଟା ଆମେ ବାହାରି କରି ପୁରା ଆସିଗଲୁନ, ମାନେ ଆମର୍ ଝାରସୁଗୁଡ଼ା ପାଖାପାଖି ହେଇଥିଲୁ ନ, ଆଉ ଇଟା ଗୁପଚୁପ୍ ଖାଇବାର୍ ଲାଗି ଗୁଟେ ଜାଗାରେ ଅଟକିଲୁ। ଆଉ ଭଲ୍ ଲାଗ୍ସି ଇନର୍ ଗୁପଚୁପ୍ ବି, ମୁଇଁ ବହୁତ୍ ଥର୍ ଖାଇଛେଁ। ଯେଭେ ବି ଆମେ ଝାରସୁଗୁଡ଼ା ହେଇକରି ଆଏସୁଁ, ତ ଇନର୍ ଗୁପଚୁପ୍ ସିଓର ଖାଏସି ମୁଇଁ। ଆମକୁ ବହୁତ୍ ଭଲ୍ ଲାଗ୍ସି ଇନର୍ ଗୁପଚୁପ୍ ଆଉ ବହୁତ୍ ବଢ଼ିଆ ବନାସନ୍ ବି ସିଏ। ତ ଇନୁ ଟିକେ ଭିଡ଼ିଓ କରିଛେ ମୋର୍ ସିଷ୍ଟର। ସାମନାରେ ମୁଇଁ ଆଉ ମୋର୍ ମା ଠିଆ ହେଇଛୁଁ ଗୁପଚୁପ୍ ଖାଇବାର୍ ଲାଗି। ମୋର୍ ବହେନ୍ ବି ଥିଲା, ଯେନ୍ଟା କି ମୋର୍ ବଡ଼ ବାପାର ଝିଅ, ସେ ବି ଥିଲା। ଆପଣମାନେ ତ ଭାବୁଥିବେ ମ୍ୟାରେଜ୍‌କେ ଗଲା ଆଉ କେନ୍ତା ଭିଡ଼ିଓ ନାଇଁ କରି। ହଁ, ମତେ କମ୍ଫର୍ଟେବୁଲ୍ ନାଇଁ ଲାଗେ ହେନ୍ତା ଭିଡ଼୍ ଭାଡ଼୍ ଜାଗାରେ ଭିଡ଼ିଓ କରବାର୍ ଲାଗି ବିଲକୁଲ୍ ବି। ଆଉ କିଛି ଜିନିଷ୍ ପର୍ସନାଲ୍ ରଖଲେ ହିଁ ଭଲ୍ ଲାଗ୍ସି। ତ ଇଟା ମୁଇଁ ଗୁପଚୁପ୍ ଖାଉଥିଲି ଆଉ ମୋର୍ ସିଷ୍ଟର ଭିଡ଼ିଓ କରିଛେ। ଏକ୍ଚୁଆଲି ଇନ ଗୁପଚୁପ୍ ବହୁତ ଟେଷ୍ଟି ଲାଗ୍ସି, ସୋ ସେଥିର୍ ଲାଗି ମତେ ବହୁତ ଖାଇବାର୍ କେ ଇଚ୍ଛା ଲାଗ୍ସି। ଆଉ ମୋର୍ ସିଷ୍ଟରକେ ମୁଇଁ ଇନୁ ଚିଡ଼ଉ ବି ଥିଲି, ସେ ଭିଡ଼ିଓ କରୁଥିଲା ଯେ ମୋର୍। ଆଉ ଇଟା ସନସେଟ୍ ଟାଇମ୍ ହେଇ ବି ଯାଇଥିଲାନ, ସୋ ଟିକେ ମୋର୍ ବହେନ୍ ଭିଡ଼ିଓ କରିଛେ ଇଟା, ଦେଖୁନ୍। ଆଉ ବହୁତ ସୁନ୍ଦର ଲାଗ୍ସି ଏନ୍ତେ ସନସେଟ୍ ଭ୍ୟୁ ଦେଖବାର୍ ଲାଗି। ଆମେ ବହୁତ ଫଟୋ କ୍ଲିକ୍ କରସୁଁ ଏନ୍ତେ ସନସେଟ୍‌ର। ସନରାଇଜର୍ସ ଟାଇମ୍‌ରେ ଏତେ ଭଲ୍ ଫଟୋ ନାଇଁ ଆସେ, ବଟ୍ ସନସେଟ୍ ଟାଇମ୍‌ରେ ଭଲ୍ ଆଏସି। ଇଟା ଡାଇକ୍ ଏରିଆ ଆଡ଼ୁ ଆସ୍ଲୁ, ତ ଦେଖୁନ୍, ଡାଇକ୍ ଏରିଆରେ ବି ଏନ୍ତେ ଭ୍ୟୁ ଥିଲା। ଟିକେ ବାଗି ଆମେ ଅଟକିଥିଲୁ ଇନୁ। ପିକ୍ କ୍ଲିକ୍ କରବାର୍ ଲାଗି ଆମେ ଇନୁ ଅଟକିଥିଲୁ। ମୁଇଁ କିଛି ଭିଡ଼ିଓ କରିଦେଲି ହେ ଟାଇମ୍‌ରେ। ଏକ୍ଚୁଆଲି ପିକ୍ଚର ତ ଇଭିନିଂ ଟାଇମ୍‌ରେ ହେତେ ଭଲ୍ ନାଇଁ ଆସେ, ତ ମୁଇଁ ଭିଡ଼ିଓ ଟିକେ କରିଦେଲି, ଆପଣମାନଙ୍କର ସାଙ୍ଗେ ବି ସେୟାର କରବାର୍ ଥିସି ନା ମତେ, ତ ମୁଇଁ ଇଟା ଦେଖେଇ ଦେଇଛେଁ ଆପଣମାନଙ୍କୁ। ଆମେ ଘର୍ ଆସ୍ଲା ବେଲକେ 6:30, 7 ହେଇଯାଇଥିଲାନ। ତ ଇଟା 9 ବଜେ ମୁଇଁ ମ୍ୟାଗି ବନଉଛେଁ, ମତେ ବହୁତ ଜୋର୍ ଭୋକ୍ କରୁଥିଲା ନା। ତ ରେସିପିଟା ବି ଆପଣମାନଙ୍କର ସାଙ୍ଗେ ସେୟାର କରିଦେସିଁ ଭାବଲି। ମସାଲା ମ୍ୟାଗି ବନଉଛେଁ ମୁଇଁ ଇନୁ। ଆପଣମାନେ ଥରେ ମୋର୍ ରେସିପିକେ ଟ୍ରାଏ କରି ଦେଖିବେ, ବହୁତ ଭଲ୍ ଲାଗ୍ବା ଆପଣମାନେ। ସୋ ମୁଇଁ ଇନୁ ଗୁଟେ ଅନିଅନ୍ ନେଇଛେଁ, ଭଲ୍ କରି ଚପ୍ଡ କରିଦେଇଛେଁ, ଆଉ ଗୁଟେ ଛୋଟଟେ ଟମାଟୋ, କିଛି ବଏଲ୍ଡ କର୍ନ ଆଉ ଫ୍ରୋଜେନ୍ ମଟର ଆଉ ଦୁଇଟା ପ୍ୟାକେଟ୍ ମ୍ୟାଗିର ନେଇଛେଁ। ଇନୁ କଢ଼େଇକେ ଗରମ କରିକିନା 1 ଚାମୁଚ ତେଲ୍ ଦେଇ ଦେଇଛେଁ ମୁଇଁ ଇନୁ। ଆଉ କଲର୍ ଲାଗି ବୋଲି ଟିକେ ଚିନି ବି ପକଉଛେଁ ଏଥିରେ, ଜଷ୍ଟ ଦୁଇ-ତିନ୍ ଦାନା। ଆଉ ଚିନି ଦେଲେ ଟିକେ କଲର୍‌ଟା ବେଶୀ ଭଲ୍ ଆଏସି, ସୋ ହେଥିର୍ଲାଗି ବୋଲି ମୁଇଁ ଚିନି ଦେଇଛେଁ। ଦେନ୍ ମୁଇଁ ଇନୁ ଜିରା ଟିକେ ପକେଇଛେଁ। ଆପଣମାନେ ତ ମୋର୍ ଯଦି ରେସିପି ଦେଖିଛନ୍ ଇତାର୍ ଆଗରୁ, ତ ଆପଣମାନେ ସଭେ ଜାନିଥିବେ ଯେ ମୋର୍ ଜିରା ବହୁତ ପସନ୍ଦ। ଆଉ ତ ମୁଇଁ ଜିରା ସବୁ ଜିନିଷ୍‌ରେ ଦେସି, ମୋର୍ ସବୁ ରେସିପିରେ ଜିରା ଥିସି। ଦେନ୍ ଚପ୍ଡ ଅନିଅନ୍ ମୁଇଁ ଇନୁ ଏଡ୍ କରୁଛେଁ। ଆଗକେ ଦେଖୁଥାଉନ୍, ବହୁତ ଟେଷ୍ଟି ଲାଗ୍ସି ଏନ୍ତେ କରିକି ମ୍ୟାଗି ବନାଲେ। ଟିକେ ଟାଇମ୍ ଟେକିଂ ଏ, ବଟ୍ ବହୁତ ଟେଷ୍ଟି ଲାଗ୍ସି। ପିଆଜକେ ଟିକେ ଫ୍ରାଏ କରିଦେମା। ପିଆଜ ଟିକେ କଞ୍ଚା କଞ୍ଚା ଥିବାର୍ ତକ୍ ଫ୍ରାଏ କରବାର୍ ଅଛେ। ତାପରେ ବଟର୍ ଦେଇଦେମା। ବଟର୍ ଦେଇକରି ଟିକେ ଫ୍ରାଏ କରିଦେମା। ବଟର୍ ଦେଲେ ଟେଷ୍ଟ ଆହୁରି ଭଲ୍ ଆଏସି। ଆଉ ବଟର୍ ଅପସନାଲ୍ ଏ, ଆପଣମାନେ ଯଦି ଦେବାର୍‌କେ ଚାହିଁବେ ତ ଦେବେ, ନାଇଁ ତ ନାଇଁ। ଦେନ୍ ମୁଇଁ ଇନୁ ଟମାଟୋ ଏଡ୍ କରୁଛେଁ, ଯେନ୍ ଚପ୍ଡ କରିଥିଲି। ଆଉ ଭଲ୍ କରି ଯେନ୍ତା ମ୍ୟାଶ୍ ହେଇଯିବା, ହେନ୍ତି କରି ଛୋଟ୍ ଛୋଟ୍ ଚପ୍ଡ କରିଛେଁ। ଦେନ୍ ଟିକେ ଫ୍ରାଏ କରିଦେମା, ଯେନ୍ତାକି ଭଲ୍ କରି ମିକ୍ସ ହେଇଯିବା ପିଆଜ ସାଙ୍ଗେ। ଦେନ୍ ଜଷ୍ଟ 1 ପିଞ୍ଚ ଲେଖା ନୁନ୍ ଦେମି। ନୁନ୍ ଦେଇଦେଲେ କି ଟମାଟୋ ଭଲ୍ ସେ ମ୍ୟାଶ୍ ହେଇଯାଏସି। ତାପରେ ମୁଇଁ ଇନୁ ଫ୍ରୋଜେନ୍ ମଟର୍ ଯେନ୍ ନେଇଥିଲି, ମୁଇଁ ସେଟା ଦେଇ ଦଉଛେଁ। ଟିକେ ବାଗି ଫ୍ରୋଜେନ୍ ମଟର୍ ଥିଲା ତ ହେତ୍କି ହିଁ ନେଇଥିଲି। ଆପଣମାନେ ଯଦି ଡାଇରେକ୍ଟ ମଟର୍ ଚନା ନଉଛନ୍ ତ ଟିକେ ପହେଲା ଅଏଲ୍‌ରେ ଫ୍ରାଏ କରିଦେବେ, ନାଇଁ ତ ଭଲ୍ କରି ନାଇଁ ସିଝେ, କଞ୍ଚା କଞ୍ଚା ହିଁ ଲାଗ୍ବା। ଦେନ୍ ମୁଇଁ ସୁଇଟ୍ କର୍ନ ଇନୁ ଏଡ୍ କରୁଛେଁ। ବଏଲ୍ଡ କରିକି ରଖିଥିଲି ମୁଇଁ ଆଗରୁନୁ, ଆପଣମାନେ ବି ବଏଲ୍ଡ କରିଦେବେ। ବଏଲ୍ଡ କରିଦେଲେ ଟିକେ ଭଲ୍ ଆଏସି ତାର ମଏଶ୍ଚରଟା। ଦେନ୍ ସବୁ ଭେଜିଟେବୁଲ୍ସକେ ମିକ୍ସ କରିଦେମା ଭଲ୍ କରି, ଯେନ୍ତାକି ବହୁତ ବଢ଼ିଆ ସେ ମିକ୍ସ ହେଇଯିବା ସବୁ। ତାପରେ ବାକି ମସଲା ଦଉଛେଁ ମୁଇଁ, ଆପଣମାନେ ଦେଖୁନ୍ କାଣା କାଣା ଦଉଛେଁ ଯେ। ହଲ୍ଦି ଟିକେ ଏଡ୍ କର୍ମା ଆମେ। ତାପରେ ଜଷ୍ଟ ଟିକେ ମିର୍ଚା ଗୁଣ୍ଡା ଏଡ୍ କର୍ମି। ମୁଇଁ କ୍ୱାଣ୍ଟିଟିଟା ଡେସ୍କ୍ରିପସନ୍‌ରେ ମେନସନ୍ କରିଦେମି, ଆପଣମାନେ ଡେସ୍କ୍ରିପସନ୍ ଚେକ୍ କରବେ। ଦେନ୍ ଜିରା ପାଉଡର ଟିକେ ଏଡ୍ କରୁଛେଁ ମୁଇଁ ଇନୁ। ଦେନ୍ ଧନିଆ ପାଉଡର ଏଡ୍ କରୁଛେଁ। ସବୁଥିର୍ ମୁଇଁ କ୍ୱାଣ୍ଟିଟିଟା ଡେସ୍କ୍ରିପସନ୍‌ରେ ମେନସନ୍ କରିଦେମି। ଦେନ୍ ଟିକେ ସବୁ ମସଲାକେ ମିକ୍ସ କରିଦେମା, ଜଷ୍ଟ 1 ଚାମୁଚ ଯେନ୍ତା ପାନି ଦେଇକରି। ଯେନ୍ତା କି ମୁଇଁ ଭିଡିଓ ଷ୍ଟାର୍ଟିଂରେ କହିଛେଁ, ମୁଇଁ ଦୁଇଟା ପ୍ୟାକେଟ୍ ମ୍ୟାଗି ନେଇଛେଁ। ତ ଦୁଇଟା ପ୍ୟାକେଟ୍ ମ୍ୟାଗି ମସଲା ବି ଇନୁ ୟୁଜ୍ କରୁଛେଁ। ମ୍ୟାଗି ମସଲା ଦୁଇଟା ପ୍ୟାକେଟ୍ ଦେଇ ଦେଇଛେଁ। ଦେନ୍ ମ୍ୟାଗି ମସଲାକେ ଭଲ୍ କରି ଇନୁ ମିକ୍ସ କରିଦେମା। ଆପଣ ଯଦି ଚାହେଁବେ ତ ପହେଲା ପାନି ଦେଇକରି ମ୍ୟାଗି ମସଲା ଏଡ୍ କରିପାରବେ, ବଟ୍ ମୁଇଁ ପହେଲା ମ୍ୟାଗି ମସଲା ଦେଇଛେଁ। ମୁଇଁ ଏନ୍ତେ ହିସାବରେ ବନାସି ଆଉ ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ବି ଥରେ ବନେଇ ଦେଖବେ। ତ ମୁଇଁ ଇନୁ ଦୁଇଟା ମ୍ୟାଗି ପ୍ୟାକେଟ୍ ଲାଗି 2 ଗ୍ଲାସ୍ ଇନୁ ପାନି ଦେଇଛେଁ। ମୋର୍ ଗୁଟେ ମେଜରମେଣ୍ଟ କପ୍ ଅଛେ, ମୁଇଁ ସେଥିରେ 2 ଗ୍ଲାସ୍ ହେଇଲା ମୋର୍ ପାନି। ପାନିଟା ପୁରା ଇନୁ ଫୁଟି ଗଲାନ। ଫୁଟଲା ପରେ ମୁଇଁ ମ୍ୟାଗି ଦଉଛେଁ। ପାନି ଫୁଟଲା ପରେ ହିଁ ମ୍ୟାଗି ଦେବେ ବେଲେ ଭଲ୍ କରି ହିଁ ସିଝବା। ଦେନ୍ ମ୍ୟାଗି ସାଇଡ୍‌କେ ଦୁହି ଆଡ଼ୁ ପଲଟେଇ କରି ଆମେ ରଖିଦେମା ଗ୍ୟାସ୍‌ରେ ମିଡ଼ିୟମ୍ ଫ୍ଲେମ୍‌ରେ। ଫାର୍ଷ୍ଟ ମୁଇଁ ହାଇ ଫ୍ଲେମ୍‌ରେ ରଖିଛେଁ, ତାପରେ ମିଡ଼ିୟମ୍ ଫ୍ଲେମ୍ କରିକି ରଖମା। ଏନ୍ତେ ମଝି ମଝିରେ ଘାଣ୍ଟୁଥିମା, ନାଇଁ ତ ମ୍ୟାଗି ପୁରା ଲାଗିଯିବା। ମ୍ୟାଗିର କଲର୍‌ଟା ବହୁତ ବଢ଼ିଆ ଆସିଥିଲାନ। ଆଉ ଆପଣମାନେ ଯଦି ଚାହେଁବେ ତ ଚିଜ୍ ବି ଦେଇପାରବେ। ସେଦିନ ମୋର୍ ପାଖେ ଚିଜ୍ ନାଇଁ ଥାଇ, ତ ମୁଇଁ ନାଇଁ ଦେଇଥାଇ, ନାଇଁ ତ ଆମେ ଚିଜ୍ ବି ଦେଇକରି ଖାଇସୁଁ। ଆଉ ଚିଜ୍ ଦେଲେ ବହୁତ ଟେଷ୍ଟି ଲାଗ୍ସି, ଚିଜି ବାଲା ମ୍ୟାଗି ହେଇଯାଏସି। ଆମର୍ ମ୍ୟାଗି ବହୁତ ବଢ଼ିଆ ବନିଗଲାନ। ଆଉ ଦେଖୁନ୍, କେତେ ବଢ଼ିଆ ଟେଷ୍ଟି ଦିଶୁଛେ ଆଉ ଖାଇବାରେ ବି ବହୁତ ଟେଷ୍ଟି ଥିଲା। ମୁଇଁ ସର୍ଭ କରିକିନା ଖାଇଦେସି। ମ୍ୟାଗିକେ ମୁଇଁ ସର୍ଭ କରିଦେଲିନ। ତ ବହୁତ ଇଜି ରେସିପି ଥିଲା, କ୍ୱିକଲି ବନି ଯାଏସି। ଆଉ ଆପଣମାନେ ଭିଡିଓକେ ଯଦି ଲାଇକ୍ ସେୟାର ନୁହେଁ କରନ୍ ତ ସେୟାର କରବେ, କମେଣ୍ଟ କରବେ ଆଉ ଆପଣଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସାଙ୍ଗେ ସେୟାର କରବେ। ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Thank you video ଦେଖବାର୍ ଲାଗି।